ଇନେ ଭୋଜି ଟାଇମ୍‌ରେ ଭୋଜି ଦିଆହେସି। ଏବେ ଗଛ୍ ପତର୍ ହେଇଯାଇଛେ, ଏବେ ଇନେ ଇଟାକେ ସବକେ ଚାଷ୍ମୁ। ଏବେ ଦେଖ କେନ୍ତା ଅଛେ। ଇଟାର୍ ପରେ ଏବେ ବ୍ୟାଡମିଣ୍ଟନ ଆରୁ ଭଲିବଲ ଖେଲବାର୍ ଲାଗି ଇନେ ପୁରା ଫିଲ୍ଡ ବନା ହେବା। ଏବେ ରଫା ଧରି କରି ଆଇସି। ଆଉ ଏଇଟା ଚାଷା ହେବା ପୁରା। ଏବେ ଦେଖ, ଆରୁ ତାପରେ କେନ୍ତା ଦିଶବା ଇ ଏରିଆ। ଆଦେ, ଆଗେ ପୁରା ବଡ଼ ବଡ଼ ଗଛ ମାରା ହେବା, ତାପରେ ଆର୍ ଗୁଟେ ଆସଲା, ଆର୍ ଗୁଟେ ହେଦେ ଆସଲା ଯେ କିଛି ନି ଧରି କରି ଆସବାର। ଆର୍ ଆମର ଭଞ୍ଜା ହେଦେ ମୂତ୍ର ବିସର୍ଜନ କରୁଛନ୍। ହେଦେ ଫୋନ କଲା ନା ତାର୍ କନିଆ ପରେ। ଆଜି ଏତ୍କି କରାହେଲା, ଇଟା ଟିକେ ଚାଛି ଦେଲୁ। କାଲକେ ଆର୍ ଥରେ ଗ୍ୟାଙ୍ଗକେ ଡାକା ହେବା, ଆର୍ କରାହେବା ସବୁ। ଆଜି ପାଇଁ ଏତିକି। ଡେ 2ରେ କାଣା ଦେଖାମା ଆର୍ ଥରେ। ଆଜି ତ ଫାର୍ଷ୍ଟ ଦିନ। ମେହନତ ହେଇଗଲା ଖୁବ୍। ଝାଲ ମାନେ ଭିଜି ଭୁଜା, ସାର୍ଟ ମାନେ ଭିଜିଗଲା। ଆମର ଭଞ୍ଜା ଯେ ଚେରେ ମାରୁଛନ୍ ଯେ ଚେରେ ନି ମାରି ପାରୁଛନ୍। ତମ ନାଁ କାଣା କହିଦିଅ। କହିଦିଅ ତମ ନାଁ କାଣା। ତମ ନାଁ କହ। କେନ୍ ଗାଁ? ତୁର୍ତେଲ। ଜୋସ୍‌ରେ ଆମର ଭଞ୍ଜା ବି ଘରକେ ନେଇ ଯିବାର ଅଛନ୍। ବ୍ୟାଡମିଣ୍ଟନ ବି ଖେଲା ହେବା ଆରୁ ତାପରେ ଧାନ ବି ଇନେ ଶୁଖା ହେବା, ଧାନ ସିଝା ହେବା, ଇନେ ସବୁ କିଛି ବି କରା ହେବା। ବନ୍ଦ କର। ସବୁଆଡ଼େ ଦେଖ। ଆଜି ସବୁ କରାହେଲା ନା, ଟିକେ ଟିକେ ଘାସ ଅଛେ। ଇନ ଖୁଟି ମାନେ ଟିକେ ଥିଲା, ସେଟା କାଢ଼ି କୁଡ଼ା ଦେଲୁ। ତାପରେ ଏଇଟା ଦୁଇ ସାଇଡ୍ ନା ଖାଲ କୁଡ଼ା ହେଲା। ଇନେ ନୀଳଗିରି ଗଦ୍ ଦିଆ ହେବା ଆର୍ ନେଟ୍ ବନ୍ଧା ହେବା। ଆର୍ ଏଇଟା ସାଇଡ୍ ବର୍ଡର ମାନେ ମରା ହଉଛେ, ବେଶୀ କିଛି ନି କରୁନା, ଖାଲି ସାଇଡ୍ ସାଇଡ୍ ଆଡ଼େ କରାହେବା। ଯାହାକେ ଲାଗୁଛେ କମ୍ ଚାଷିଛୁଁ, ସେ ଟିକେ ଚାଷି ଦିଆ ଆସବ ଇନକେ। ଦିନକେ ଗୋଟେ ପ୍ଲେୟାର ଆନିକରି ଚଛୁଛୁଁ। ଫୁଲ୍ ମେହନତ ନେ। କାଲକେ ସ୍କୁଲ ଛୁଟି ଅଛେ, ସକାଲୁ ନୁ ଇ ଲୋକକେ ମେହନତ କରାମି। ଦୌଡ଼ି ଯାଇସି ଯେ ହେତ୍କି ଝାଲ ନି ବାହାରି ନା, ଏବେ ଇନେ କାମ କଲେ ଯେତ୍କି ଝାଲ ବାହାରୁଛେ ଯେ। ସ୍ପଟିଂ ଭିଜିଲା ନେ, ସ୍ପଟିଂ ନେସି, ଭେଷ୍ଟ ଭିଜି ଗଲା ନେ। ଗଲନୁ, ଆର୍ ନେଟ୍ ବି ଲଗେଇ ଦେଇ ସାରଲୁ ନେ। ଏବେ ସବୁ ହେଲା, ଖାଲି କର୍ ଗୁଡ଼େ କିଣବାର୍ ଅଛେ। ତାପରେ ବ୍ୟାଡମିଣ୍ଟନ ବି ଅଛେ ଯେ ଛିଡ଼ି ଟିକେ ଲୁଜ୍ ଅଛେ, ଗୁଡ଼େ ଗୁଡ଼େ ଛିଡ଼ିଛେ, ସେଟା ଚଲିଯିବା, ଅସୁବିଧା ନାଇଁ। ଆର୍ ଯେତ୍କି କାଲି ଆର୍ ଟିକେ ଟିକେ କାଲି ଘାସ ଥିଲା, ସେଟା ବି ସବୁ କାଟିଦେଲୁ। ଏବେ ଏ ଛୋଟିଆ ଛୋଟିଆଟା ଯାହା ଅଛି, ଏଟା ଖେଲଲେ ଏକା ସବୁ ଖତମ୍ ହେଇଯିବା ନା। ଆର୍ ଗୋଟେ ନେଟ୍ ଅଛେ, କିଏ ମାଗଲେ ବି ନେଇ ଦଉ ଆମେ। ସବୁ ଗଭର୍ନମେଣ୍ଟ ନେଟ୍।